ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆଜକା କିନି ଭିଡିଓ ନାଇଁ ଆସେ, 3:30 ହେଇଗଲାନ, ଭିଡିଓ ଏଡିଟିଂ ନାଇଁ କରିପାରିଲି ଆଜକା। ହେନ୍ତା କିଛି ଗୁଟେ କାମ ଥିଲା, LIC ବିଷୟରେ ଟିକେ କାଗଜ ପତ୍ର କାଁ କାଟା କରବାର ଥିଲା, ଆଉ ହେଥିଲାଗି ବୋଲିକିରି ଆଉ ଆଜକା ଟାଇମ ନାଇଁ ହେଲା ଏଡିଟିଂ କରବାର। ତ ମୁଇଁ ଭାବଲି ଆପଣମାନଙ୍କୁ ଅପଡେଟ୍ ଦେଇଦେସି କି ହଁ, ଆଜକା ଭିଡିଓ ନାଇଁ ଆସେ ବୋଲିକରି। ବହୁତ ଲୋକ ଥିସନ୍ ଯେନ୍ ମାନେ ଟାକିଥିସନ୍, ଦିଦି ତମର ଭିଡିଓ କେନ୍ତା ନାଇଁ ଆଏଲା ବୋଲି। ତ ହେଥିର୍ଲାଗି ଆଉ ଗୁଟେ ପ୍ରୋବ୍ଲେମ କାଣା ହଉଛେ କହେମି ମୋର୍ ଭିଡିଓରେ। ଆଉ ଇ ଭିଡିଓରେ ହେବା କି ନି କହି ନାଇଁ ପାରେ, ବାକି କିନି ମୁଇଁ ଯେନ୍ସି ବି ଭିଡିଓରେ କୃଷ୍ଣାକେ କି ମାହିକେ ଦେଖଉଛେଁ ନା, ମୋର୍ ଭିଡିଓର କମେଣ୍ଟ ଅଫ୍ ହେଇଯାଉଛେ। ମୁଇଁ ତାକେ ଯେତେ ଅନ୍ କଲେ ବି କିନି ସେଟା ଅଫ୍ ହେଇଯାଉଛେ। ତ ବହୁତ ଲୋକ ମତେ ହେଟା ବି ପଚରଉଥିଲେ ନା କି ଦିଦି କି କମେଣ୍ଟକେ କାଁ ହେଲା ଯେ ଅଫ୍ କରିଛ କହିକିରି। ତ ମୁଇଁ ନିଜେ ଅଫ୍ ନାଇଁ କରବାର୍ ସେଟା କିନି, ମାନେ କି ଜାନେ ଏଥର ନୂଆ କିଛି ଗୁଟେ ରୁଲ ହେଇଥିବା କି ଛୁଆକୁ ଦେଖାଲେ କମେଣ୍ଟ ବନ୍ଦ ହେଇଯାଉଛି। ଆଉ ସବୁ କମେଣ୍ଟ ବନ୍ଦ ହଉଛି ବୋଲିକରି ମାନେ ନାଇଁ, ଯେନ୍ଥିରେ ଛୁଆମାନଙ୍କର ଟିକେ ବୋଧେ ବେଶୀ କାରବାର ଚାଲିଛେ, ସେଥି ଏକା ଇଟା ବନ୍ଦ ହେଇଯାଉଛି କମେଣ୍ଟ। ତ ବହୁତ ଲୋକର ହଉଛି, ମୋର ଏକଲାର ବୋଲି ନାଇଁ। ତ ହେଥିଲାଗି ମୁଇଁ ଭାବଲି ବତେଇ ଦେସି କି କମେଣ୍ଟ ଅଫ୍ କରବାର କାରଣଟା ହେଟା ଏ, ଅଫ୍ ନା କରବାର ମୁଇଁ, ତାର ତାର ଅଫ୍ ହେଇଯାଉଛି, ୟୁଟ୍ୟୁବ ଆଡୁ ହିଁ ଅଫ୍ ହେଇଯାଉଛି। ତ ହେଥିଲାଗି ଆଉ ଇ ଭିଡିଓରେ ବୋଧେ ଅଫ୍ ନାଇଁ ହୁଏ, କାଏଁ ବୋଇଲେ ଇ ଭିଡିଓରେ କୃଷ୍ଣା ନାଇନ କି ମାହି ନାଇନ। ତ ଦେଖୁଁ କାଣା ହଉଛେ ଏଟା ବତାବି ଆପଣମାନେ। ବହୁତ ଲୋକ ପଚରଉଥିଲେ ତ ବୋଇଲେ ମୁଇଁ ଭାବଲି କହିଦେସି, କାଏଁ ଯେ ବହୁତ ଲୋକ ଭାବସନ୍ ଖରାପ କମେଣ୍ଟ ଆଉଛି କାଏଁ ଯେ ହେଥିଲାଗି ଅଫ୍ କରିଦେଇଛ କି କାଣା ବୋଲିକରି। ତ ହେନ୍ତା କିଛି ନୁହେଁ ସେ, ଖରାପ କମେଣ୍ଟ ଭଲ କମେଣ୍ଟ ଯେନ୍ଟା ବି ଆସିଲେ କମେଣ୍ଟ ଅଫ୍ କରବାର କିଛି ଦରକାର ହିଁ ନାଇନ। ବାକି ହେଇଟା ଯେ ୟୁଟ୍ୟୁବ ଆଡୁ ହିଁ କମେଣ୍ଟଟା ଅଫ୍ ହେଇଯାଉଛି। ତ କାଲକା ଆସବା ଭିଡିଓ ସିଧା, ଆଜ୍ ତ ହେଇ ନା ପାରଲା। ତ 3:30 ବି ହେଇଗଲା, ଦେଖ ଇହାଦେ ଜଷ୍ଟ ଆମେ ଖାଇସାରିଛୁଁ। ତ ଚାଲୁନ୍ ଫିର୍, ହେତ୍କି କହେବାର ଥିଲା, ହେତ୍କି କହେବାର ଲାଗି ହିଁ ଆପଣମାନଙ୍କର ନିକେ ମୁଇଁ ଆଇସିଥିଲି। ତ ରଖୁଛେଁ, ଦେଖା ହେମା କାଲିର ଭିଡିଓରେ। ଟାଟା।